ନମସ୍କାର ଦର୍ଶକ ବନ୍ଧୁ, ଆଜି ଆପଣମାନକେ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ର ଆଉ ଗୁଟେ ନୂଆ ଭିଡ଼ିଓ ସହିତ। ତ ଦେଖୁନ୍, ଯେନ୍ ଭାଇମାନେ ଯଦି ଚାଷବାସ କାମ କରସନ୍, ଚାଷୀ, ତ ସେମାନକେ ଏ ଭିଡ଼ିଓଟା ବହୁତ ଜରୁରୀ ହେ। କାଏଁଥିର୍ ଲାଗି ଦେଖୁନ୍, ଆପଣମାନେ ଯେକୌଣସି ସରକାରୀ ଯୋଜନାରେ ସାମିଲ ହେବେ କିମ୍ବା ସରକାରୀ ଯୋଜନାର କିଛି ସବସିଡ଼ି ପାଇବାର୍ ଲାଗି ଚାହୁଁଛନ୍ କି ଆପଣମାନେ ଯେକୌଣସି ଗଭର୍ନମେଣ୍ଟର କିଛି ସହାୟତା ପାଇବାର୍ ଲାଗି ଯଦି ଚାହୁଁଛନ୍, ତ ଆପଣମାନକେ ଯଦି ଆପଣମାନଙ୍କର ପାଖେ ଯଦି ଫାର୍ମର ଆଇଡ଼ିଟା ନାହିଁ, ତ ଆପଣମାନକେ ସେ ସବସିଡ଼ି ପାଇବାର୍ନୁ ଆପଣମାନେ ବଞ୍ଚିତ ବି ହେଇପାରନ୍। ତ ଦେଖୁନ୍, ଆପଣମାନଙ୍କର ଫାର୍ମର ଆଇଡ଼ି ଅଛେ କି ନି, ଆପଣମାନେ କେନ୍ତାକେ ଜାଣବେ? ଆପଣମାନେ ନିଜର ମୋବାଇଲରେ, କୌଣସି ଜନସେବା କେନ୍ଦ୍ରକେ ଯିବାର୍ ନାଇନ, କୌଣସି ଦୁକାନକେ ଯିବାର୍ ନାଇନ, ଆପଣମାନେ ନିଜେ କେନ୍ତା କରି ଆପଣମାନଙ୍କର ଆଇଡ଼ି ଅଛେ କି ନି ଅଛେ ଜାଣିପାରବେ। ତ ଆପଣମାନକେ ଦେଖୁନ୍, ଯଦି ଆପଣମାନେ ପ୍ରଥମ କରି ଆମର୍ ଚ୍ୟାନେଲ୍କେ ଆଉଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଯାହାର ଫଳରେ ଇ ପ୍ରକାର ଭିଡ଼ିଓ ମାନେ ଆପଣମାନକେ ଦେଖବାର୍ ଲାଗି ମିଲବା। ଯଦି ଆପଣମାନେ ଆମର୍ ଚ୍ୟାନେଲ୍କେ ନୂଆ କରି ଆଇଛନ୍, ସବସ୍କ୍ରାଇବ୍ କରୁନ୍, ପାଖରେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରି ଅଲ୍ ନୋଟିଫିକେସନ୍ ସେଟ୍ କରୁନ୍, ଯାହାର ଫଳରେ ଆମ ଇ ପ୍ରକାର ନୂଆ ନୂଆ ମୋଟିଭେସନାଲ୍ ଭିଡ଼ିଓ ସର୍ବପ୍ରଥମେ ଆପଣ ପାଇପାରବେ। ତ ଦେଖୁନ୍, ପ୍ରଥମେ ଆପଣମାନେ ନିଜର ମୋବାଇଲର ଗୁଗଲ୍ କ୍ରୋମ୍କେ ଓପନ୍ କରବାକେ ପଡ଼ବା। ନିଜର ମୋବାଇଲର ଗୁଗଲ୍ କ୍ରୋମ୍କେ ଓପନ୍ କରି ସାରଲା ପରେ ଆପଣକେ ଟାଇପ୍ କରବାର୍ ପଡ଼ବା AGRISNET, ଏଗ୍ରିସନେଟ୍। ଏଗ୍ରିସନେଟ୍ ଲେଖିଦେଲା ପରେ ଆପଣମାନକେ ଇ ପ୍ରକାର ଗୁଟେ ପେଜ୍ ଶୋ କରବା। ଏ ପ୍ରକାର ପେଜ୍ ଶୋ କଲା ପରେ ଦେଖୁନ୍, ଆପଣମାନକେ ଫାର୍ମର ଲିଷ୍ଟ ଅଛି, ଫାର୍ମର ଲିଷ୍ଟରେ ଆପଣକେ କ୍ଲିକ୍ କରବାର୍ ପଡ଼ବା। ଫାର୍ମର ଲିଷ୍ଟରେ ଆପଣ ଯେତେବେଲେ କ୍ଲିକ୍ କଲେ, ତାପରେ ଦେଖୁନ୍, ଆପଣଙ୍କ ଏଇ ଜାଗାରେ ଆପଣଙ୍କ ଡିଷ୍ଟ୍ରିକ୍ଟ ଚୁଜ୍ କରବେ, ତାପରେ ବ୍ଲକ୍ ଚୁଜ୍ କରବେ। ବ୍ଲକ୍ ଚୁଜ୍ କରି ସାରଲା ପରେ ଆପଣ ନିଜର GP choose କରବେ, ଗ୍ରାମ ପଞ୍ଚାୟତ ଚୁଜ୍ କରବେ। ଗ୍ରାମ ପଞ୍ଚାୟତ ଚୁଜ୍ କରି ସାରଲା ପରେ ଦେଖୁନ୍, ଆପଣ ଯେକୌଣସି ଭିଲେଜ୍ ଦେଖବାର୍ ଲାଗି ଚାହୁଁଛନ୍, ଯେକୌଣସି ଭିଲେଜ୍ର ଆପଣମାନେ ଦେଖିପାରବେ। ଦେଖୁନ୍, ଆର୍ ଗୁଟେ ଜିନିଷ୍ ଇନେ ଅଲ୍ ଅଛେ, ଜେନେରେଟ୍, ପେଣ୍ଡିଂ, ରିଜେକ୍ଟ। ତ ଆପଣକେ କାଣା କରବା, ଆପଣ ଜେନେରେଟ୍ଟା ଦେଖବାର ଅଛି। ତାପରେ ଜେନେରେଟ୍ କ୍ଲିକ୍ କଲେ, ଜେନେରେଟ୍ କ୍ଲିକ୍ କରି ସାରଲା ପରେ ଇ ଜାଗାରେ ଦେଖୁନ୍, ଆପଣକେ କ୍ୟାପଚା ଭରବାକେ ପଡ଼ବା। ଇ ଜାଗାରେ ଯେନ୍ ଯେନ୍ ଅକ୍ଷର ଥିବା, ସେଟା ଆପଣକେ ଇନ ଟାଇପ୍ କରବାକେ ପଡ଼ବା। ତ ଆପଣ ଯଦି ଟାଇପ୍ କରି ସାରଲେ, ତାପରେ କାଣା କରବେ? ଦେଖୁନ୍, ସର୍ଚ୍ଚରେ କ୍ଲିକ୍ କଲା ପରେ ଇ ପ୍ରକାର ଆପଣଙ୍କର ଯେତେ ଜଣଙ୍କର ଯଦି ଆଇଡ଼ି ଅଛେ, ଯାହାରଟା ଆପଣ ଆଲଫାବେଟିକାଲ୍ ହିସାବରେ ରହିସି, ଆପଣ ଯେନ୍ ଆଇଡ଼ି ଦେଖବାର୍ ଲାଗି ଚାହୁଁଛନ୍, ଆପଣମାନେ ଦେଖିପାରବେ। ତ ଦେଖୁନ୍ ଫ୍ରେଣ୍ଡସ୍, ଯଦି ଆପଣମାନେ ନିଜର ଆଇଡ଼ିର ପୁରା ଡିଟେଲ୍ସ ବାହାର କରବେ, ତ ଆପଣମାନେ କାଣା କରବେ? ଇ ଯେନ୍ ଗ୍ରୀନ୍ ଦିଶୁଛି, ମାନେ ଆପଣଙ୍କର କମ୍ପ୍ୟୁଟର ହଉ କିମ୍ବା ମୋବାଇଲର ଲେଫ୍ଟ ସାଇଡ଼୍ ଯେନ୍ ଗ୍ରୀନ୍ ଚିହ୍ନା ଅଛେ, ସେ ଚିହ୍ନାରେ ଆପଣମାନେ କାଣା କରବେ? କ୍ଲିକ୍ କରବାକେ ପଡ଼ବା। ତ ଆପଣମାନେ ଯେତେବେଲେ ଗ୍ରୀନ୍ ଚିହ୍ନାରେ କ୍ଲିକ୍ କରବେ, ତ ଆପଣଙ୍କର ଆଇଡ଼ି ଉପରେ କ୍ଲିକ୍ କଲେ ଆପଣକେ ପୁରା ଡିଟେଲ୍ସ ଇ ପ୍ରକାର ଶୋ କରବା। ତ ଦେଖିପାରିଲେ ଆପଣମାନେ କେନ୍ତା କରି ଆପଣମାନେ ନିଜର ମୋବାଇଲ ସାହାଯ୍ୟରେ ଆପଣମାନେ ନିଜର ଫାର୍ମର ଆଇଡ଼ିଟା ବାହାର କରିପାରବେ। ତ ଇ ଯେନ୍ ଫାର୍ମର ଆଇଡ଼ିଟା ବାହାର କରବେ ଆପଣମାନେ, ଆପଣମାନଙ୍କର ବହୁତ କାମରେ ଆସବା। ଆପଣମାନେ ହେଇଛି କି ନି ହେଇଛି, ଆପଣମାନେ ଆରାମସେ ଜାଣିପାରବେ। ତ ଫ୍ରେଣ୍ଡସ୍, ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା, ସିଓର ଆମର କମେଣ୍ଟ ସେକ୍ସନରେ ମତାମତ ଦେବେ। ରହୁଛେଁ, ଧନ୍ୟବାଦ, ନମସ୍କାର।